ତୁଷାରର ଡେଡି ଆଉ ତୁଷାର ଆଜି ବାହାରେ ନାସ୍ତା କଲେ, ଇଟଲି ଆଉ ଟିଫିନ୍ ନେଲା ତୁଷାର, ଘରେ ନାଇଁ ବନେଇ ସେଥିର୍ଲାଗି। ତ ଇଟା ରାତିର୍ ହଲୁଆ ବଞ୍ଚିଥିଲାଟା ମୁଇଁ ନାସ୍ତା କରିଦେଲି, ଦେଖୁନ୍ ଇଟା। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍ ସଭେ? ଆଶା କରୁଛେଁ ଆପଣମାନେ ସଭେ ଭଲ୍ ଥିବେ। ତ ଇଟା ଆମେ ଗାଧି ବୁଡ଼ି କରି ରେଡ଼ି ହେଇକରି ଲାଡୁ ସାଙ୍ଗେ ଇଟା ଦେଖୁନ୍ ବାହାରୁଛୁଁ ଦୁକାନ୍‌କେ। ତ ଦେଖୁନ୍ କେତେ ବର୍ଷା ହଉଛେ ଇଟା, ବାଦଲ କରିଛେ ଆଉ ବଡ଼ ବଡ଼ ବୁନ୍ଦା ପାନି ବର୍ଷୁଛେ। ସେଥିର୍ଲାଗି ଆମର୍ ଇନୁ ଦୁଆରେ ଇଟା ଟାକିଥିଲୁ। ଲାଡୁ ବି ରେଡ଼ି ହେଇକରି ଇଟା ଟାକିଥିଲା ଗାଡ଼ିରେ ଠିଆ ହେଇକରି। ଆଉ ପାନିଟା ଟିକେ ଛାଡ଼ଲେ ହେଟା ବାହାରମୁ କହିକରି ଭାବୁଛୁଁ, ଆଉ ଯଦି ନାଇଁ ଛାଡ଼ଲେ ନାଇଁ ବି ବାହାରୁ। ତ ଦେଖୁନ୍, ଏଟା ତାର୍ ପର୍ସରେ ମୁଇଁ ପଇସା ଭରି ଦେଇଥିଲି, ମତେ ଭରାବାର ଥିଲା ପେଟ୍ରୋଲ, ସେଥିର୍ଲାଗି ହେତି ଭରି ଦେଇଥିଲି ପଇସା ଯେ ଖୋଲି ଦିଅ କହୁଛେ ହେଟା। ଆଉ ଖୋଲିଦେଲି ବେଲେ ପଇସାକେ ହେଟା ଧରିଛେ ଆଉ ନିଜେ ଭରବାର୍ ହେଟା ଚେଷ୍ଟା କରୁଛେ, ଦେଖୁନ୍। ତ ପାନି ପନା ଛାଡ଼ଲେ ଏଟା ଯିମୁ। ଦୁକାନ୍ ଯିମା କହେଲେ ଆମର୍ ଲାଡୁ ଆଘନୁ ରେଡ଼ି ହେଇକରି ଗାଡ଼ିରେ ଠିଆ ହେଇଥିବା। ଏତେ ଉସତ୍ ଯେ ନାଇଁ କହନ। କାହିଁ ଗୁଟେ ବୁଲି ଯିବାର୍ ଥିବା ବେଲେ ଛୁଆମାନେ ବହୁତ ଉସତ୍ ହେଇଯାଏସନ୍। ତ ଇଟା ଦେଖୁନ୍ ଫ୍ରେଣ୍ଡସ୍, ଇଟା ଆମେ ବାହାରୁଛୁଁ ଲାଡୁ ଆଉ ମୁଇଁ ଦୁକାନ୍‌କେ। ତ ଇଟା ଆମେ ପହଞ୍ଚି ଗଲୁନ ଦୁକାନ୍‌କେ। ଆଉ ଦୁକାନେ ଆଇକରି ଦେଖଲୁ ବେଲେ ତୁଷାରର ଡେଡି ଏଟା ମୁନଗା ଶାଗ୍ ଘିନିଥିଲେ। ତ ମୁନଗା ଶାଗ୍‌କେ ଏଟା ମୁଇଁ ଇନ ବାଛି ଦେସି କହେଲି, ଘରକେ ଯାଇକରି ବାଛଲେ ଲେଟ୍ ହେବା କହେଲି। ତ ଇଟା ଲାଡୁ ହେଟାକେ ବିଛି ଦେମି କହିକରି ହେଟା ଧରୁଥିଲା ମୁଠାଟେ, ତାକେ ମନା କରୁଥିଲି ନାଇଁ ଖେଲ୍ କହିକରି। ବେଲେ ଏଟା ଦେଖୁନ୍ କେନ୍ତା କରୁଛେ ଯେ ପୁରା କାଣେ କାଣେ ପୁରା କହୁଥିଲା ରାଗେ, ନାଇଁ ଛି କହିକରି ମନା କରୁଥିଲି ହେଥିର୍ଲାଗି। ତୁଷାରର ଡେଡି ସାମାନ ଆନି ଯାଇଥିଲେ, ଏଟା ଆସଲେ, ଆମେ ଘଣ୍ଟେ 1.5 ଘଣ୍ଟା ଦୁକାନେ ରହେଲୁ ଆଉ ରିଟର୍ନ ଏଟା ଆସିଗଲୁନ ଦେଖୁନ୍ ଘରକେ। ଶାଗ୍‌ଟା ରାନ୍ଧବାର୍ ଥିଲା ଆଉ କୁଲମୋ ଶାଗ୍ ବି ଘିନି ପକେଇଥିଲେ ତୁଷାରର ଡେଡି ଦୁକାନେ, ତ ହେଟା ଦୁହି ପ୍ରକାରର ଶାଗ୍‌କେ ରାନ୍ଧବାର୍ ଥିଲା, ହେଥିର୍ଲାଗି ପଲେଇ ଆଇଲୁ। ତ ଦେଖୁନ୍, ଇଟା ମୁନଗା ଶାଗ୍‌କେ ମୁଇଁ ଧୁଇ ଧୁଆ କରି ନେଇଯାଇଛେଁ। ଆଉ ଏଟା ନିନି ଆମର୍ ଘରେ ତାକେ ମୋବାଇଲକେ ଦେଇ ଦେଇଥିଲି ତୁଷାରର, ସେ ଦେଖୁଥିଲା ଆଉ କଲେ କଲେ ଥିଲା। ଇଆଡ଼େ ଆସିକରି ମତେ ଆଜକା ପିଚକାଟ ନା କରୁଥାଇ। ତ ଇଟା ଦେଖୁନ୍, ଶାଗ୍‌କେ ଇଟା ଖଡି ଦେଲି, ମୁନଗା ଶାଗ୍‌କେ। ଇଟା ମିର୍ଚା ମିର୍ଚି ନାଇଁ ଦେଇନ, ଲେସୁନ୍ ଟିକେ, ତେଲ୍ ଆଉ ଲେସୁନ୍ ଦେଇକରି ଇଟା ଖଡି ଦେମି। ଏଟା ଟିକେ ନ ଏକଦମ୍ ହେଲା ଏଦେ। ତ ଇଟା ନିନିକେ ଆମର୍ ଖାଇବାର୍ ଲାଗି ଦେଇଦେସିଁ କହେଲି, ଆଉ ଖାଇବାର୍ ଲାଗି ଏଟା ଦେଇଦେମି। ତ ଇଆଡ଼େ କୁଲମୋ ଶାଗ୍‌କେ ବି ଧୁଇ କରି ଥୁଇ ଦେଇଛେଁ ଦେଖୁନ୍। ଇଟା ଏଛେନ୍ ତାପନେ ଖାଉଥିବା, ଇଆଡ଼େ ଖାଇବାର୍ ଥି ବିଜି ଥିବା ବେଲେ ଇଆଡ଼େ ମୁଇଁ ଶାଗ୍‌କେ ଖଡିମି, ନାହେଲେ ଫିର୍ ଆସିକରି ଇଆଡ଼େ ପରିଶାନ କରିଥିତା। ତ ଇଟା ଦେଇଛେଁ ତ ଦେଖୁନ୍ ଖାଉଛେ, ନୁନିଆ ନୁନିଆ ତାକେ ଭଲ୍ ଲାଗୁଛେ, ମିଠା ତ ପସନ୍ଦ ନାଇଁ କରେ, ହେଥିର୍ଲାଗି ଟିକେ ଟିକେ ଖାଉଛେ। ଆଉ ଖେଲୁଥିଲା ବି, ଟିକେ ବାଗିର୍ ଖାଏଲା, ଅଧାକେ ଉଗଲି ଦଉଥିଲା, ହେତ୍କି ପସନ୍ଦ ନାଇଁ ଆସ୍ଲା କାଏଁ ତାକେ। ଆଜକା ଦାଏଲ୍ ଭାତ୍ ଆଉ କୁନ୍ଦ୍ରୁ ଭଜା ବନେଇ କରି ଯାଇଥିଲି ଦୁକାନ୍‌କେ, ତ ହେଟା ଦୁକାନେ ଶାଗ୍ ଘିନି ପକାଲେ, ତ ଆଇକରି ରାନ୍ଧି ଦେସି କହେଲି ତୁରନ୍ତ। ହେଟା ଶାଗ୍ ମାନେ ବାସି ହେଇଗଲେ ରାନ୍ଧଲେ ଟିକେ ଭଲ୍ ନାଇଁ ଲାଗେ, ସ୍ୱାଦ୍ ନାଇଁ ଲାଗେ, ଦରଦ୍ ରାନ୍ଧବ ଯେନ୍ତା ସ୍ୱାଦ୍ ଲାଗ୍ସି ନାଇଁ କେଁ। ତ ଇଟା ଦେଖୁନ୍, ଲାଡୁକେ ଆମର୍ ଟିଭି ଲଗେଇ ଦେଇଥିଲି, ଦେଖି ଦେଖି ଏଟା ଖାଉଥିଲା, ମୋବାଇଲକେ ରଖିଦେଲି ତୁଷାରର, ଭାତ୍ ତୁନ୍ ପକେଇଦେବା କହିକରି। ଏଟା ଦେଇ ଦେଇଛେଁ, ଦେଖୁନ୍ ଖାଉଛେ ଦାଏଲ୍ ଭାତ୍ ଆଉ କୁନ୍ଦ୍ରୁ ଭଜା, ଆଉ ବିଛି ବିଛା କରି ଯାହା ଖାଇବା ଖାଇଥିବା। ତାପରେ ଫେର୍ ଥରେ ଏଟାକେ ଖୁଆଇଦେମି ପଛେ କାମି ରାନ୍ଧି ରନ୍ଧା ସାଇଲେ। ତ ଇଟା ଦେଖୁନ୍ କେନ୍ତା ଖେଲୁଛେ ଆଉ ଖାଉଛେ, ଲାଡୁ ରାନୀକେ ଆମର୍ ସୁଖା ଭାତ୍‌କେ ଖାଉଛେ। ଆଉ ହେଟା ଟିଭିରେ କାଣା ଦେଖୁଥିଲା ଯେ ଦେଖୁଛେ। ତ ଇଆଡ଼େ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ କୁଲମୋ ଶାଗ୍‌କେ ଧୁଇ ଧୁଆ କରି ଇଟା କଢ଼େଇ ଥି ଦେଇ ଦେଇଛେଁ, ସିଝେଇ ଦଉଛେଁ ଏଟାକେ ନୁନ୍ ଟିକେ ଦେଇକରି, ଆଉ ଉଲଚି ଦେଲି ଆଉ ତେଲ୍ ଦେଇଦେଲି, ସୁର୍ଷୋ ଟିକେ ବାଗିର୍ ଦେଲି ଆଉ ମିର୍ଚା ଯୁଡ଼େ ଦେଇକରି ଇଟା ପରଝି ଦେଲି ଲେସୁନ୍ ଆଉ ଟମାଟର୍ ଗୁଟେ ଦେଇକରି। ଏଟା ଟମାଟର୍‌ଟା ଏନ୍ତା ଟିକେ ହେଲା, ତାର୍ ପରେ ଯାଇକରି ଶାଗ୍‌କେ ସିଝେଇ କରି ରଖିଥିଲି ଇଟା ଏଥି ଦେଇଦେଲି। ଦେଖୁନ୍, ଏନ୍ତା ରାନ୍ଧିକରି ଦେଖବେ ଦିନେ, ବହୁତ୍ ଟେଷ୍ଟି ଲାଗ୍ସି। ଇ ପ୍ରକାରର୍ ରାନ୍ଧଲେ ମୁଇଁ ମାନେ କେବେ କେବେ ଏନ୍ତା ବି ରାନ୍ଧସି, କେବେ କେବେ ସେ ଡାଇରେକ୍ଟ ବାଲା ବି ରାନ୍ଧସି। ଦେଖୁନ୍, ଇନ ଆମର୍ ଖାନା ପିନା ରେଡ଼ି ହେଇଗଲା। କୁଲମୋ ଶାଗ୍, କୁନ୍ଦ୍ରୁ ଭଜା ଆଉ ପାପଡ଼ ଆଉ ଦାଏଲ୍ ଭାତ୍। ମୁନଗା ଶାଗ୍ ତ ଏକଦମ୍ ଟିକେ ନ ଥିଲା, ତୁଷାରକେ ଦେଇଦେଲି, ଆସୁନ୍ ସାର୍‌କେ ହେଟା ଖାଇ ଦେଇଥିଲା, ଆଉ ଲାଡୁ ଆଉ ଏନ୍ତେ ଖାଇଦେଲେ, ତୁଷାର ଡେଡିକେ ବି ଟିକେ ଦେଲି। ଆଉ ଏଇଟା ସନ୍ଧ୍ୟା ବେଲେ ଦେଖୁନ୍, ଏଇଟା ନାସ୍ତା ଆନିଥିଲା ତୁଷାର ଟ୍ୟୁସନ୍ ନୁ ଆସିକରି। ଆଉ ଇଟା ତିନି ଜଣ ଖାଏମୁ କହନ୍ତୁ, ଆଉ ଲାଡୁ ଲାଗି ଅଣ୍ଡା ସିଝେଇ ଦେଇଥିଲି। ତ ତିନିଟା ଅଣ୍ଡାକେ ଏଟା ତାର୍ କେଶରକେ ଅଲଗେଇ କରି ଅଣ୍ଡାକେ ଟୁକୁଡ଼ା ଟୁକୁଡ଼ା କରିକରି ଟିକେ ନୁନ୍ ଦେଇକରି ହେଟା ଦେଇ ଦେଇଥିଲି ବେଲେ ସେ ଚାମୁଚରେ ସେ ଖାଉଛେ। ତାକେ ବହୁତ ବଢ଼ିଆ ଲାଗ୍ସି ସିଝାଲା ଅଣ୍ଡା, ଏନ୍ତା ଖାଏସି, ଆଉ ଅଣ୍ଡାର ଅମଲେଟ୍ ବନେଇଦେଲେ ବି ଖାଏସି। ତ ଦେଖୁନ୍, ଇଟା ଖାଉଛେ, ଆଉ ତୁଷାର ଇନୁ ନାସ୍ତା କରୁଛେ। ତ ଆଜକା ଦୁକାନେ ଘିନିଥିଲୁ ଆମେ ରୁଗଡ଼ା ଛତି। ତ ରୁଗଡ଼ା ଛତିକେ ଏଛେନ୍ ହେଟା ବାଛି ବଛା କରି ରାନ୍ଧବାର୍ ଅଛେ। ହେଟା ଗୁଟେ କାମ୍ ଅଛେ, ବହୁତ ବଡ଼୍ କାମଟେ ଆଏ। କେତେବେଲେ ସେଟା ବହୁତ ଟାଇମ୍ ଲାଗ୍ବା ବାଛି ବଛା କରି ରାନ୍ଧବାର୍ ଲାଗି। ଆଉ ଏଟା ଦେଖୁନ୍, ଏଛେନ୍ ଏଟା ନାସ୍ତା ନାସ୍ତି ଖାଇସାରଲୁ। ଆଉ ଏଟା ଦେଖୁନ୍, ଏଟା କେଜେ 300 ଗ୍ରାମ ଅଛେ ଛତିଟା, ଏଟା 250 ଟଙ୍କା ପଡ଼ିଛେ। ଆଉ ଏଇ ଛତି ତ ମୁଇଁ କେଭେ ଖାଇ ନାଇଁ, ଆଜକା ଦେଖୁଁ କେନ୍ତା ଲାଗ୍ବା ଯେ। ଏଟା ରାନ୍ଧି କରି ଖାଇ କରି ଦେଖମା। ଇତାର କାମ୍ ତ କହେଲେ ନାଇଁ କହନ, ଯେତ୍କି ଖାଏବ ନାଇଁ ହେତ୍କି କାମ୍ କରି କରି ଥକି ଯିବ, ଏନ୍ତା ଲାଗ୍ସି କହିଥିଲେ ଏଇଟା ମୁଇଁ ନା ମନା କରିଥିତି ବୁଆ। ଏଟା ଏନ୍ତେଇ ହେଇଯିବା ଜଲ୍ଦି କହେଲି, ଭାବଲି ଏନ୍ତା ନଖେ ଏତ୍କି ଉଚଲାବାର୍ କେ ପଡ଼ବା, ଏତ୍କି କାମ୍ ଫଟ୍ ଫଟ୍, ଇଟା କେତେବେଲେ ସରବା ଯେ କେଜାନେ, ରାତିର୍ 12 ବାଜବା ଆଜକା ଲାଗଲାନ। ଫେର୍ ଦୁହି ଛୁଆ ଏଛେନ୍ କେତେବେଲେ ସାରମି ଯେ କେ ଜାନିଛେ। ଦେଖୁନ୍ ତ, ଏଟା ରଗଡ଼ି ରଗଡ଼ି ଧୁଛେଁ, ଫିର୍ ବି ସଫା ନାଇଁ ହେବାର୍, କେତେ ମାଏଟ୍ ଲଟକିଛେ ଯେ ଏଥି ଠିକ୍ନା ନାଇନ। ଏଛେନ୍ ଇ ମାଏଟ୍ ମାନକେ କେନ୍ତା କରି ଇଟାକେ ଧୁଇମି ଯେ। ଲାଷ୍ଟରେ ଇଟା ନାଇଁ ଗଲା ବେଲେ ଫେର୍ ତୁଷାରକେ କହେଲି, ଯା ବେଟା କୁଲା ଗୁଟେକେ ଆନବୁ କହେଲି। ଆଉ ଏଟା କୁଲାକେ ଆନଲା ବେଲେ କୁଲାଥି ଦେଖୁନ୍ ଦେଇକରି ଏଟା ଫେର୍ ଏଟା ଘସ୍ମି ଏଛେନ୍। କୁଲାଥି ଦେଇକରି ଘସ୍ଲି ବେଲେ ଟିକେ ହେଲେ ତାର୍ ମାଏଟ୍ ମାନେ ହେଟା ବାହାରଲା, ନାଇଁ ହେଲେ ତ ମୁଇଁ ଟେନସନ୍ ହେଇ ବଇଥିଲି ନ, ଇଟା କେତେବେଲେ ଏନ୍ତା ସଫା ହେବା କହିକରି। ଦେଖୁନ୍, କୁଲାଥି ଏନ୍ତା ଦେଇକରି ପୁରା ଦୁହି ହାତେ ରଗଡ଼ି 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 ଘସ୍ଲି ବେଲେ ଇଟା ଲାଡୁ ବି ମୋର୍ ସାଙ୍ଗେ ସାଙ୍ଗେ କାମ୍ କରି ଲାଗୁଛେ। ଯେନୁ ଥିମି ସେନୁ ଦେଖୁନ୍, ସେ ବି ଘସ୍ତା, ସେ ବି କରତା, ଆଉ ସବୁକେ ପକାତା। ଇଟା ରାତିକା ସଫା କରୁଛୁଁ 7:30 ବଜେ। ଇଟା ନାସ୍ତା ନାସ୍ତି ଖାଇସାରଲେ ଫେର୍ ଏଛେନ୍ ତୁଷାର ତାର୍ ହୋମୱାର୍କ ଲେଖବା। ଇଟା ଆମେ ଦୁହି ମା ଝି ଛତି କାମ୍ କର୍ମୁ, ଆଉ ସେ ତାର୍ ପଢ଼ବା। ତ ଇଟା କେତେବେଲେ ସରବା ଯେ କିଜାନେ, ରୁଟି ବନାବାର୍ ଅଛି ଫେର୍ ମତେ। ତ ଦେଖୁନ୍, ହେଟା କୁଲାରେ ଘସିଦେଲି ବେଲେ ବନେ ସଫା ହେଇଗଲା। ତ ଏନ୍ତା ସେ ବି ଆମର୍ ଲାଡୋକେ ଦେଖୁନ୍, ପହେଲା ସେ କରି ଲାଗୁଛି। ଆମର୍ ଲାଡୋ ରାନୀ କେନ୍ସି କାମ୍ ନାଇଁ କଲେ ନାଇଁ ହୁଏ କହୁନ୍ ତ, ଯାଏ କାମ୍ ହେଲେ ସେ କରି ଲାଗ୍ବା ସାଙ୍ଗେ ସାଙ୍ଗେ। ଆଉ ଟିକେ ବଡ଼୍ ହେଲେ ମତେ ନାଇଁ ଲାଗେନ, ସେ ସବୁ କାମ୍ କରବା ଘରର୍, ଆଉ କିଛି କରବାର୍ କେ ମତେ ନାଇଁ ପଡ଼େ। ତ ଏଟା ଦେଉଥିଲା ମତେ। ତ ଏଟା ଦୁଇ ତିନ୍ ଚାର୍ ଥର୍ ବନେ ଏନ୍ତା ରଗଡ଼ି ରଗଡ଼ି କରି ଏଟା ଧୁଇଦେମି। ତ ଫାଇନାଲି ଦେଖୁନ୍, ଏତ୍କିରର୍ ସଫା ହେଲା, ଏଥି ମାଟ୍ ମଟି ଆଉ ନାଇଁ ଲଟକିନ, ବନେ ଧୁଇଛେଁ ଇଟା। ତ ଇଟା ଦେଖୁନ୍, ଏନ୍ତା ଚକୁଥି କାଟି କରି ତାର୍ ଫିର୍ ସେ ଭିତରର୍ ମଞ୍ଜିକେ ଇଟା ବାହାର୍ କରସନ୍। ଇଟା ତ ତୁମର୍ ଡଲେଟା ବି ବାଛବ ବେଲେ ଟିକେ ନ ହେବା ବୁଆ। ଇଟା ଏତ୍କି ଦାମର୍ ଛତି ଫେର୍ ଏକଦମ୍ ଟିକେ ନ ଇଟା ହେବା। ଆଉ କେନ୍ତା ଲାଗ୍ବା ଯେ ବି କିଏ ଜାନେ। ରାନ୍ଧି କରି ଆଜ୍ ଖାଇ କରି ଦେଖମା, ଦେଖଲେ ଜଣା ପଡ଼ବା। ତ ଦେଖୁନ୍, ଇଟା ଆମେ ବାଛୁଛୁଁ ଛତି। ଆଉ ଇଟା ଲାଡୁକେ ତାର୍ ବୁକ୍ ମାନକେ ସବୁ ଫାଡ଼ି ଫଡ଼ା କରି ତ ଥୁଇ ଦେଇଛେ। ଲୁଟି ଲୁଟି କରି ଇଆଡ଼େ ତାକେ ପଢ଼ଉ ବି ଥିଲି ଆଉ ଇଆଡ଼େ ମୋର୍ କାମ୍ ବି କରୁଥିଲି। ତ ଦେଖୁନ୍, ଇଟା ଉସତ୍ ହେଇଯାଉଛେ ସେ ଦେଖିକରି। ଆଉ ଗୁଟେ ଗୁଟେ ଚିହ୍ନଲାନ ଏନ୍ତା ଦୁଇ ତିନିଟା, ଆଉ ବାକି ଧୀରେ ଧୀରେ କରି ସବୁ ଜାନବା। ଏଛେନ୍ ସବୁ ପୁରା ନୁହେଁ ଚିହ୍ନି ଜାନେ। ଆଉ ଇଟା ଉଚଲଉଛେଁ। ତ ଇଟା ତ ଏଛେନ୍ 2-3 ଘଣ୍ଟା ଲାଗିଯିବା ଲାଗଲାନ, କେତେବେଲେ ଇଟା ଉଚଲା ସରବା ଯେ କି ଜାନେ। ଆଉ ଭିତରେ ତ ଅଧା ଫେର୍ କଲା କଲା ବାହାରୁଥିଲା, ସେ କଲା କଲାଟାକେ ରାନ୍ଧସନ୍ କି କାଁ କରସନ୍ ଯେ କିଏ ଜାନିଛେ। ହେଟା ହ୍ୱାଇଟ୍ ପାର୍ଟଟା ମୁଇଁ ସବୁ ଉଚଲେଇ ଉଚଲା କରି ଥୁଉଥିଲି, ଆଉ କଲା କଲାଟା ମାନେ ବି ଉଚଲେଇ ଦଉଥିଲି, ସେଟା ଅଲଗ୍ ସେ ରଖୁଥିଲି। ଇଟା ରାନ୍ଧସନ୍ କି କାଣା ଯେ, ତୁଷାର ଡେଡିକେ ଫେର୍ ପଚରାମି ଏଟା। ହଁ କହେଲେ ଫେର୍ କଲାଟାକେ ରାନ୍ଧମି, ନାଇଁ ହେଲେ ନାଇଁ। ତ ଏଟା ଦୁହି ପ୍ରକାରଟାକେ ଅଲଗ୍ ସେ କାଟି କଟା କରି ଅଲଗ୍ ଅଲଗ୍ ଉଚଲେଇ କରି ଥୁଇ ଦଉଥିଲି। ଦେଖୁନ୍ ତ, ତାକେ ଟିକେ ନେଇନିକି ଆମର୍ କଲାଟାକେ ଗୁଟେ ଦେଲି ଯେ ଛି ଅ ଏ କହୁଛି। ଆଉ ଏଇଟା ଜିଭ୍କେ ଲମେଇ କରି ଦେଖଉଥିଲା। ତ ଆଜକା ଯେନ୍ କୋଲମୋ ଶାଗ୍ ବନେଇଥିଲୁ, ହେଟା ବହୁତ ଟେଷ୍ଟି ଲାଗୁଥିଲା। ଆପଣମାନେ କେନ୍ତା ରାନ୍ଧସନ୍ ଯେ କମେଣ୍ଟ କରି କରି ବତାବେ। ତ ଫ୍ରେଣ୍ଡସ୍, ଆଜିରର୍ ଭିଡିଓଟା ଯଦି ଭଲ୍ ଲାଗ୍ବା ବୋଲେ ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ଆଉ ଇ ରୁଗଡ଼ା ଛତିକେ ଆପଣମାନେ କେନ୍ତା ରାନ୍ଧସନ୍ ଯେ କମେଣ୍ଟ କରି କରି ବତାବେ। ମୁଇଁ ତ କେଭେ ନା ରାନ୍ଧି, ଇଟା ଫାର୍ଷ୍ଟ ଟାଇମ୍ ରାନ୍ଧୁଛେଁ। ତ ଦେଖମା କେନ୍ତା ବନବା, କେନ୍ତା ଲାଗ୍ବା କାଣା ଯେ। ଦେଖୁନ୍, ଇଟା ଉଚଲଉଛେଁ ଗୁଟେ ଗୁଟେ କରି ଏଛେନ୍। ଇଟା ଟାଇମ୍ ପାସ୍ ବାଲା କାମ୍ ଏ, ଯାହାର୍ ବୁଢ଼ା ବୁଢ଼ୀ ଯାହାର୍ ଘରେ ଥିଲେ, ଯାହାର୍ କାମ୍ ନାଇଁ ଥିଲେ ନି, ତାର୍ ଲାଗି ଭଲ୍ ଏ ପୁରା। ଡେଲି ରାତି 9 ବଜେ ନୂଆ ଭିଡିଓ ଅପଲୋଡ୍ କରସିଁ, ଆପଣମାନେ ଦେଖବେ। ତ ଦେଖୁନ୍, ଇଟା ଲାଡୁ ଆଉ ମୁଇଁ ଇଟା ବାଛୁଛୁଁ, ଘାଏ ଘାଏ ନାଇଁ ସରବାର୍। ଇଟା ଅଧାକେ ଇଟା ବାଛମୁ, ଆଉ ଅଧାଟା ଇଟା ଅପଲୋଡ୍ କରି ସାରଲେ ପଛେ ଫେର୍ ବାଛମୁ। ତ 8:30 ଉପରେ ହେଇଯାଇଥିଲାନ ଇଟା। ତ ଦେଖୁନ୍, ଇଟା ହେତ୍କି ବେଲର୍ ଭିଡିଓ ଏ। ତ ଇଟା ଦେଖୁନ୍, ପଛର୍ ଭିଡିଓ ଏ। ଇଟା ଆଉ ଅଧା ବାଗିର୍ ବଞ୍ଚିଥିଲା। ତ ଏତ୍କିରେ ତୁଷାରର ଡେଡି ବି ଆସିଗଲେ, ସେମାନେ ବି ଟିକେ ବାଛି ଲାଗଲେ, ଆଜକା ନାଇଁ ସରିଥାଇ, ଇଟା 10 ଉପରେ ହେଇଥିଲାନ। ତ ଆସଲେ କି ଇଟା ପଚରାଲି, ହ୍ୱାଇଟ୍ ଟା ରାନ୍ଧମି କି ବ୍ଲାକ୍ ଟା ରାନ୍ଧମି କହିକରି, ଦୁହିଟାକେ ରାନ୍ଧସନ୍ କହେଲେ। ତ ଇଟା ଦେଖୁନ୍, ତେଲ୍ ଦେଇକରି ଇଟା ଭାଜି କରି ଉଲଚି ଦେଲି। ଆଉ ମସଲା ବାଟିଥିଲି ଇଟା ଦାଲଚିନି ଟିକେ ଆଉ ଗୋଟମରିଚ, ଜିରା ଆଉ ଲେସୁନ୍ ଆଉ ଇଟା ଅଦା ଦେଇକରି ମସଲା ଟିକେ ବାଟିଥିଲି, ଇଟା ଦେଇକରି କଷିଦେଲି। ଆଉ ଟମାଟର ଗୁଟେ ଦେଇକରି ଆଉ ଛତିକେ ସେ ଭାଜି କରି ଏଟା ରଖିଥିଲି ଟା ଏଥି ଦେଇଦେଲି। ଆଉ ରାତିରେ ଆମକୁ 11 ବଜିଗଲା ଏଇ ସବଜିଟା ବନୁନ୍ ବନୁନ୍। ବାକି ଏଟା ଦେଖୁନ୍, ଏନ୍ତା ହେଲା ଛତିଟା, ବାକି ବହୁତ ଟେଷ୍ଟି ଲାଗୁଥିଲା। ଆପଣମାନେ ଖାଇ